ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଉ ମୁଇଁ ଆପଣଙ୍କର ସାମ୍ନାଥି ସବୁବେଲେ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ସତ୍ ଖବର ସବୁ ନେଇକିରି ଆଏସି, ଯେନ୍ଟାକି ଆପଣଙ୍କର ଜାନବାର ଅଧିକାର। ଇ ଲାଇନଟା ହୁଏତ ଆପଣମାନେ ସବୁବେଲେ ଶୁନିଥିବେ ଆଉ ଏଖେନ୍ ବି ଇଟା ଶୁନୁଛନ୍। ଦର୍ଶକ ବନ୍ଧୁ, ଆପଣମାନେ ଯେନ୍ତା କହେଲେ ଯେ ଆମର୍ନେ ବିକଳ୍ପ ନିନ କହିକିରି, ହେଥିର୍ ଲାଗି ମୁଇଁ ନିର୍ବାଚନ ଲଢୁଛେଁ। ଆଉ ଆପଣମାନେ ଇଟା ପୁରା ଭଲ୍ ଭାବରେ ଜାନିଛନ୍ ଯେ ଏଖେନ୍ 2024 ସାଧାରଣ ନିର୍ବାଚନ ଚାଲୁଛେ। ଆଉ ଆମର୍ ସୁନ୍ଦରଗଡ଼େ ଉଭୟ, ସୁନ୍ଦରଗଡ଼େ କାଣା, ଓଡ଼ିଶାରେ ଉଭୟ ବିଧାନସଭା ଆଉ ଲୋକସଭା ନିର୍ବାଚନ ଏକା ସାଙ୍ଗରେ ହଉଛେ। ଆମକେ MP ଆଉ MLA ବାଛି ପଡ଼ବା। ଦର୍ଶକ ବନ୍ଧୁ, ଆପଣ କହେଲେ ଯେ ସୁନ୍ଦରଗଡ଼େ ବିକଳ୍ପ ନିନ, ଆମେ ଚିରାଚରିତ ରାଜନୈତିକ ଦଲ୍ ମାନକେ ଦେଇକେ ଯେ ବାଧ୍ୟ ହଉଛୁଁ। ଆଉ ବିଗତ ନିର୍ବାଚନ 2019 ନିର୍ବାଚନ ଥି ବି ବହୁତ ଲୋକ୍ ପ୍ରାର୍ଥୀ ମାନକେ ପ୍ରତ୍ୟାଖ୍ୟାନ କରିକିରି ନୋଟାରେ ଭୋଟ ଦାନ ଦେଇଥିଲେ। ଦର୍ଶକ ବନ୍ଧୁ, ଭୋଟ କାହାକେ ଦେବେ ସେଟା ଆପଣଙ୍କର ଉପରେ ନିର୍ଭର କରୁଛେ। ନିଶ୍ଚିତ ଭାବରେ ମୁଇଁ ଏତ୍କି କହେବି ଯେ ପ୍ରାର୍ଥୀକେ ଦେଖିକିରି ଭୋଟ ଦଉନ୍, କିନ୍ତୁ ଆପଣ ନିଶ୍ଚିତ ଭାବରେ ଆଗାମୀ 20 ତାରିଖ ଦିନ ଭୋଟ ଦାନ କେନ୍ଦ୍ରକେ ଯାଇକିରି ମାନେ ଭୋଟ ଦଉନ୍। ମାନେ ମୁଇଁ ତ କହେବି 100% ଆପଣମାନେ ଭୋଟ ଦଉନ୍ କହିକିରି ଏତ୍କି ଅପିଲ କରବି। ତାର୍ ବାଦ ଦର୍ଶକ ବନ୍ଧୁ, ମୁଇଁ ଯେନ୍ତା ଏଖେନ୍ ଆପଣ ଜାନୁଛନ୍ ଯେ ମୁଇଁ ଆପଣଙ୍କର ପ୍ରାର୍ଥୀ ଆଏଁ, ଯେନ୍ତା କହେଲି, ମୋର୍ ନାଁ ଦେବେନ୍ଦ୍ର କୁମାର ଭିତ୍ରିଆ, ମୋର୍ ଘର୍ ହଉଛେ ସୁନ୍ଦରଗଡ଼ ପୌରପାଳିକା ଅଞ୍ଚଳର ମାନେ ସୁନାରୀପଡ଼ା ଏରିଆରେ, ଯେନ୍ଟାକି ୱାର୍ଡ ନମ୍ବର 5ରେ ଆଏସି। ନିଶ୍ଚିତ ଭାବରେ ସେନର୍ ଯେନ୍ତା ଅସୁବିଧା ସୁବିଧା ମୁଇଁ ବିଭିନ୍ନ ସମୟରେ କହିଛେଁ, ଯେନ୍ଟାକି ଆମର୍ ୱାର୍ଡରେ ମାନ୍ୟବର ମାନେ ଚେୟାରମ୍ୟାନ୍ ମହୋଦୟା ରହୁଛନ୍, ଆଉ ତାଙ୍କର୍ ଘର୍ ପଛଆଡ଼େ ଯେନ୍ତା ବାମ୍ନୀ ବନ୍ଧ ହେଲା, ଆଉ ଗୁଟେ ବନ୍ଧ ହେଲା, କେନ୍ତା କଚରା ହେଇକିରି ପଡ଼ିଛେ, ଆଉ କେନ୍ତା ସଫା ନି ହେବାର୍ ମୁଇଁ ବିଭିନ୍ନ ସମୟରେ କହେସିଁ। ଦର୍ଶକ ବନ୍ଧୁ, ସେହି ୱାର୍ଡରେ ହିଁ ମୋର୍ ଘର୍ ଆଏ, 5 ନମ୍ବର ୱାର୍ଡ ସୁନାରୀପଡ଼ାରେ। ଦର୍ଶକ ବନ୍ଧୁ, ଆପଣ ଯିଏ ଚାହେଲେ, ଯେତେବେଲେ ଚାହେଲେ ମତେ ଯୋଗାଯୋଗ କରିପାରବେ। ମୋର୍ ଫୋନ୍ ନମ୍ବର ବି ସ୍କ୍ରୋଲିଂ ହଉଛେ ତଲେ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ବିଭିନ୍ନ ରାଜନୈତିକ ଦଲ୍ ମାନେ କରିଛନ୍ କାଣା ଆମର୍ ସୁନ୍ଦରଗଡ଼ ଲାଗି? ମୁଇଁ ହେଥିର୍ ଲାଗି କହୁଛେଁ ଦର୍ଶକ ବନ୍ଧୁ, ଆପଣମାନେ ଦେଖୁନ୍, ଯେନ୍ଟାକି ମୁଇଁ ଥମ୍ବନେଲ୍‌ରେ ଲେଖିଛେଁ ଯେ ମାନେ ଗୁଟେ ସୁନାମି ଆସୁଛେ। ସୁନାମି ବିଷୟରେ ଆପଣ ତ ନିଶ୍ଚିତ ଭାବରେ ଜାନିଥିବେ। ଆଉ ଇ ସୁନାମି ସେ ସମୁଦ୍ରବାଲା ସୁନାମି ନୁହେଁ, ଇଟା ହଉଛେ ମାନେ ନିର୍ବାଚନର ସୁନାମି, ଇଟା ପରିବର୍ତ୍ତନର ସୁନାମି ଏ। ନିଶ୍ଚିତ ଭାବରେ ଯେତେବେଲେ ଇ ସୁନାମି ଆଏସି ଦର୍ଶକ ବନ୍ଧୁ, ସେଟା ପାଏନ୍‌ର ସୁନାମି ହଉ, ସମୁଦ୍ରର ସୁନାମି ହଉ କି ପରିବର୍ତ୍ତନର ସୁନାମି ହଉ, ମାନେ ସାମ୍ନାଥି ଯିଏ ଥିଲେ ବି ତାକେ ଭାସି ଯାଇ ପଡ଼ସି। ଆପଣ ଜାନୁଛନ୍ ଏଖେନ୍ କେନ୍ତା ଦୁର୍ନୀତି ବଢ଼ି ଯାଇଛେ, ଅନ୍ୟାୟ ଅତ୍ୟାଚାର ବଢ଼ି ଯାଇଛେ, କେନ୍ତା ଗରିବ ଲୋକର କେନ୍ତା ହକ୍ ମାରୁଛନ୍ ମାନେ ପୁଞ୍ଜିପତି ମାନେ। ଆଉ ଇ ସବୁଥିର୍ ଲାଗି ସୁନାମି ଦରକାର, ଆଉ ପରିବର୍ତ୍ତନର ସୁନାମି ଆସୁଛେ ନିଶ୍ଚିତ ଭାବରେ। ଆଉ ଆପଣମାନେ ଦେଖବେ ଯେ ଯେନ୍ ଇ ଦଲ୍ ମାନେ ଆମକେ ଠକୁଛନ୍, ଇ ଯେନ୍ ଆଗାମୀ ଦିନ ସେ ଯେନ୍ ପରିବର୍ତ୍ତନର ସୁନାମି ଆସୁଛେ, ଇଥିରେ ଭାସି ଯିବେ। ଦର୍ଶକ ବନ୍ଧୁ, ଭାବୁନ୍ ଯେ ବିଭିନ୍ନ ଦଲ୍ କହୁଛନ୍ ଯେ ଆମେ ଇଟା କରିଛୁଁ, ସେଟା କରିଛୁଁ କହିକିରି। ଯେନ୍ତା ମୁଇଁ କାଲ୍ ଲେଖିଥିଲି ଯେ ମାନେ କଂଗ୍ରେସ, ବିଜେପି, ବିଜେଡି ମିଳିତ ଭାବରେ ନିର୍ବାଚନ ଲଢୁଛନ୍ ଦେବେନ୍ଦ୍ର କୁମାର ଭିତ୍ରିଆ ଏଗେନଷ୍ଟ। ନିଶ୍ଚିତ ଭାବରେ ଇଟା ମୋର୍ ହିସାବରେ ତ ସତ୍ କଥା, ଆପଣ ବି ଭାବୁନ୍ ସତ୍ କଥା। କାଁ ଯେ କି ଦେଖୁନ୍, ଇମାନେ ଯଦି ଭଲ୍ କାମ୍ କରିଥିତେ ହେଲେ ଚିନ୍ତା କରୁନ୍, ଏଖେନ୍ ଆପଣଙ୍କର ପାଖେ ଯାଇକିରି ଭୁଜି ଭାତ ଦେତେ କାଏଁ, ଆପଣଙ୍କର ପାଖେ ଜିତେ କାଏଁ, ମୁଇଁ ଇଟା କରିଛେଁ, ସେଟା କରିଛେଁ କହିକିରି କହେତେ କାଏଁ? ନିଶ୍ଚିତ ଭାବରେ ଯିଏ କାମ୍ କରିଥିବା, ନିଶ୍ଚିତ ଭାବରେ ଲୋକମାନେ ଜାନୁଛନ୍ କିଏ ତାଙ୍କର୍ ଲାଗି କାମ୍ କରିଛେ ଆଉ କାଣା କାମ୍ କରିଛେ। ଲୋକ୍ ଆଜକାଲି ସ୍ମାର୍ଟଫୋନ୍‌ର ଜମାନା ଥି, ଇଣ୍ଟରନେଟ୍‌ର ଜମାନା ଥି ଏତ୍କି ମୁରୁଖ୍ ନିନ। ଇମାନେ ଯେନ୍ ଘର୍ ଘର୍ ଯାଉଛନ୍ ଆଉ ଇ ଯେନ୍ କୋଟି କୋଟି ଟଙ୍କାର ପ୍ରଚାର କରୁଛନ୍, ତାର୍ ମାନେ ଇଟା ଏ ଯେ ଆପଣମାନେ କାମ୍ ନି କରେ। ତାର୍ ମାନେ ଇଟା ଏ ଯେ ବିଭିନ୍ନ ରାଜନୈତିକ ଦଲ୍ କାମ୍ ନି କରି, ଆପଣଙ୍କର ବିଧାୟକ ଯେନ୍ ମାନେ 15 ବରଷ ବିଗତ ହେଲାନ ମାନେ ଶାସନ କରୁଛନ୍, ସେମାନେ କାମ୍ ନି କରି। ହେଥିଲାଗି ବାଧ୍ୟ ବାଧକତାରେ ଏଖେନ୍ କୋଟି କୋଟି ଟଙ୍କାର ପ୍ରଚାର କରୁଛନ୍। ଯଦି କାମ୍ କରିଥିତେ ହେଲେ ପ୍ରଚାର କରିକେ ଯେ ପଡ଼ତା କେଁ ମତେ ଭୋଟ ଦିଅ କହିକିରି? ଭାବୁନ୍, ଚିନ୍ତା କରୁନ୍। ମୁଇଁ ଭାଏଲ୍ ନୂଆ କରିକିରି ଆସଲି, ମୁଇଁ ଭାଏଲ୍ ପ୍ରଚାର କରୁଛେଁ, ମୋର୍ ନାଁ ଦେବେନ୍ଦ୍ର କୁମାର ଭିତ୍ରିଆ ଏ କହିକିରି। ଫିର୍ ଭି ଭାବୁନ୍, ଇମାନେ କାଏଁଥି ଡର୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆକେ, ଯେ କୋଟି କୋଟି ଟଙ୍କାର ପ୍ରଚାର କରୁଛନ୍ ଆଉ ଆମକେ ଭୋଟ ଦିଅ କହୁଛନ୍। ମୁଇଁ ଆପଣକେ ସିଙ୍ଗଲ ଲାଇନ୍ କହୁଛେଁ ଯେ ଦେବେନ୍ଦ୍ର କୁମାର ଭିତ୍ରିଆକେ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀରେ ଯଦି ବିଧାୟକ ରୂପେ ଆପଣମାନେ ବିଧାନସଭା ପଠାବେ, ନିଶ୍ଚିତ ଭାବରେ ପରିବର୍ତ୍ତନ ଆସବା। ଆପଣ ଜାନୁନ୍ ଯେ ପ୍ରକୃତିର ନିୟମ ହଉଛେ ପରିବର୍ତ୍ତନ। ଆପଣ ଚାହୁଁତ୍ କି ନି ଚାହୁଁତ୍, ମୁଇଁ ଚାହେଁ କି ନି ଚାହେଁ, ନିଶ୍ଚିତ ଭାବରେ ପରିବର୍ତ୍ତନ ହେବା। ଏଖେନ୍ ସକାଲ ଅଛେ ବୋଲେ ରାଏତ୍ ହେବା, ଆଉ ରାଏତ୍ ଅଛେ ବୋଲେ ସକାଲ ହେବା। ନିଶ୍ଚିତ ଭାବରେ ଇ ଯେନ୍ ବିଭିନ୍ନ ଦଲ୍ ଯେନ୍ତା କାମ୍ କରିଛନ୍, ତାଙ୍କର୍ ଭୁକ୍ତଭୋଗୀ ହେଇ ପଡ଼ବା, ତାକେ ତାର୍ ପରିଣାମ ସେ ଦଲ୍ ଗୁରାକେ ଭୋଗି ପଡ଼ବା। ଆପଣ ଦେଖୁନ୍, ବିସ୍ଥାପିତ ସମସ୍ୟା ଯେନ୍ତାକେ ସେନ୍ତା, ଆପଣ ଭାବୁନ୍ ଯେନ୍ତାକେ ଦାଦନ ସମସ୍ୟା ଯେନ୍ତାକେ ସେନ୍ତା, ଆପଣ ଭାବୁନ୍, ଯେନ୍ ବେରୋଜଗାରୀ କେନ୍ତା ଆମର୍ ଇନେ ମାଡ଼ିଛେ, ଆପଣ ଭାବୁନ୍। ହେଲେ ବି ମାନେ ସେମାନେ ସାହସ ଦେଖୁନ୍, ଆସୁଛନ୍ ଆପଣକେ ଭୋଟ ମାଗିକେ। ହେଥିର୍ ଲାଗି ମୁଇଁ କହୁଛେଁ ଯେ ଆଗାମୀ ଦିନ ଥି ପରିବର୍ତ୍ତନର ମାନେ ସମୟ ପଲେଇ ଆସଲା, ପରିବର୍ତ୍ତନର ସୁନାମି ଆସୁଛେ ନିଶ୍ଚିତ ଭାବରେ। ମୁଇଁ ଦେଖୁନ୍ ସବୁବେଲେ ଚ୍ୟାଲେଞ୍ଜ କରୁଛେଁ, ତାଙ୍କର ଯଦି ଦମ୍ ଅଛେ, ଆସିକିରି ଖୋଲାଖୋଲି ଭାବରେ ପବ୍ଲିକ ସାମ୍ନାଥି ଦେବେନ୍ଦ୍ର କୁମାର ଭିତରିଆ ସାଙ୍ଗେ ଡିବେଟ୍ କରୁନ୍। କିନ୍ତୁ ଆପଣ ଜାଣିଛନ୍, ସେମାନେ କାମ୍ ନି କରି, ସେମାନେ ଡିବେଟ୍ କରିକେ ଯେ ନି ଆସନ୍। ଏଖେନ୍ ଦେଖୁଛେଁ ବହୁତ ଲୋକ୍ ପ୍ରଚାର କରୁଛନ୍ ଯେ ଦେବେନ୍ଦ୍ର ଭିତରିଆ ପଲେଇ ଆସଲେ ଟ୍ରକ୍ ବନ୍ଦ ହେଇଯିବା। ମୁଇଁ ତ କେଭେ ନି କହି ଭାଇ ଟ୍ରକ୍ ବନ୍ଦ ହେଇଯିବା। ଯେନ୍ ଲୋକ୍ ମାନେ କହୁଥିଲେ ଯେ ଟ୍ରକ୍ ଆମେ ବନ୍ଦ କରିଦେମୁ କହିକିରି, ସେନ୍ ଲୋକ୍ ମାନେ ଏଖେନ୍ ଟ୍ରକ୍ ମାଲିକ ମାନଙ୍କର ଭଗବାନ ବନିଛନ୍, ଦଦା ଦଦା କହୁଛନ୍ ସେମାନକେ। ଭାବୁନ୍ କେନ୍ ମାଫିଆ, ଯେନ୍ ପୁଞ୍ଜିପତି କୋଇଲା ମାଫିଆକେ ଆପଣମାନେ ପିଟିକେ ଯେ ଦୌଡ଼େଇଥିଲେ, ଭାବୁନ୍ ଥାନାଥି ଯାଇକିରି ସେ ଆଶ୍ରୟ ନେଇଥିଲା। ଚିନ୍ତା କରୁନ୍, କିଏ ସୁନ୍ଦରଗଡ଼ ଲାଗି ଲଢୁଛେ ଆଉ କିଏ ସୁନ୍ଦରଗଡ଼କେ ଶୋଷଣ କରୁଛେ, କେନ୍ ପୁଞ୍ଜିପତିଆ। ଆପଣ ଚିନ୍ତା କରୁନ୍, ଇ ପୁଞ୍ଜିପତି କଥା କହାଲା ବେଲେ ଆପଣ ଭାବୁନ୍, କିଛି ଦିନ ଆଗରୁ ଯେନ୍ତାକି ଯେତେବେଲେ ଆପଣଙ୍କର ପେପର ବାଲେ ହଉନ୍ କି ମିଡ଼ିଆ ବାଲେ ହଉନ୍, ସାମ୍ବାଦିକ ମାନେ ନିର୍ବାଚନ ନି ଲଢୁଥାଇ, ଏଖେନ୍ ତ ନିର୍ବାଚନ ଲଢୁଛନ୍ କେନ୍ କେନ୍ ପାର୍ଟି ଆଡ଼ୁ, ହେଲା, ସେ ମାନେ ପ୍ରଚାର ପ୍ରସାରରେ ବ୍ୟସ୍ତ ଅଛନ୍। ଯେତେବେଲେ କିଛି ଦିନ ଆଗରୁ ସେମାନେ ଖବର ପ୍ରସାରଣ କରୁଥିଲେ, ଆପଣ ଦେଖିଥିବେ ଟିଭିରେ, ପେପରରେ ଯେ ମାନେ ଆମର ସୁନ୍ଦରଗଡ଼ ଯେନ୍ ତିନିଟା ଲୋକ୍ ଉପରେ ମାନେ ଆୟକର ହଉ କି ଆମର GST red ହେଇଥିଲା, ଆମର ଅଞ୍ଚଳର କହୁଛେଁ, ଯେନ୍ତାକି ଆପଣଙ୍କର ହେମଗିର ଅଞ୍ଚଳରେ ଗୁଟେ କୋଇଲା ମାଫିଆ ଘରେ ବି ରେଡ୍ ହେଇଥିଲା, ଆପଣମାନେ ଜାନୁଥିବେ। ତାନୁ ଆମର ସୁନ୍ଦରଗଡ଼େ ବି ଗୁଟେ ଝନକର ଉପରେ, ଗୁଟେ କୋଇଲା ଟ୍ରାନ୍ସପୋର୍ଟର ଉପରେ ରେଡ୍ ହେଇଥିଲା, ଆପଣ ଜାନୁଥିବେ। ଆଉ ଗୁଟେ ମଦ ମାଫିଆ ଉପରେ ବି ରେଡ୍ ହେଇଥିଲା। ଆପଣ ନିଶ୍ଚିତ ଭାବରେ ସେମାନଙ୍କର ନାଁ ଜାନୁଛନ୍, କିଏ ଗୋପାଳପୁରର କୋଇଲା ମାଫିଆ, କିଏ ଆମର ଇନ ଟ୍ରାନ୍ସପୋର୍ଟର ଆଏ, କୋଇଲା ବିଜନେସ୍ କରୁଛେ, ଆଉ କିଏ ମଦ ମାଫିଆ। ସେମାନଙ୍କର ନାଁ ମତେ କହବାର ଦରକାର ନି, ଆପଣ ନିଶ୍ଚିତ ଭାବରେ ଜାନିଛନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ସେମାନକେ କାଁ ଯେ ରେଡ୍ ମରା ହେଇଥିଲା? ଆଉ ରେଡ୍ ମାରବାର ପାୱାର ତ ମୋର୍ ନିନ। ନିଶ୍ଚିତ ଭାବରେ ସରକାରୀ ଦଲ ମାନେ, ସରକାର ହିଁ ରେଡ୍ ମାରିଥିଲା, ତାଙ୍କର ନେ ଆୟ ବହିର୍ଭୂତ ସମ୍ପତ୍ତି ଅଛେ କହିକିରି ୟା ଟ୍ୟାକ୍ସ ଫ୍ୟାକ୍ସ ମାନେ ନି ଦେଇ କହିକିରି। ଏଖେନ୍ ଦେଖୁନ୍, ସେମାନେ ଯେହେତୁ ଡର ଗୁଟେ ହେଇଯାଇଛେ, ଏଖେନ୍ ସେମାନେ ଫାଇନାନ୍ସ କାହାକେ କରୁଛନ୍? ନିଶ୍ଚିତ ଭାବରେ ଆପଣମାନେ ଜାନୁଛନ୍ ଯେ ସେ ପୁଞ୍ଜିପତି, ଖଳ ପୁଞ୍ଜିପତି ମାଫିଆ ମାନେ, ମଦ ମାଫିଆ ମାନେ କେନ୍ କେନ୍ ଦଲକେ ଫାଇନାନ୍ସ କରୁଛନ୍। ସତ୍ କଥା ହେ କି? ଆପଣ ଦେଖବେ ଯେ ଏଖେନ୍ କେନ୍ କେନ୍ ଲୋକ୍ ଯାଇକିରି, ପୁଞ୍ଜିପତି ମାନେ ଯାଇକିରି ଏ ଖରା ମାସେ ୱାଟର ଫିଲ୍ଟର ଆଉ ମାନେ ଫ୍ରିଜର ଲଗଉଛନ୍, ଲୋକ୍ ପାଏନ୍ ପିଇବେ କହିକିରି। ହେତ୍କି ଦିନ କେଭେ ମନା ନି ପଡ଼ଲା। ଯେତେବେଲେ ମାଠିଆ ଚିହ୍ନା ଆସଲା, ଲୋକ୍ ମାନକେ କହେଲା ଯେ ମାଠିଆ ଥି ଆମେ ପାଏନ୍ ଭରିକିରି ଥଣ୍ଡା ପାଏନ୍ ପିଲାମୁ କହିକିରି, ହେଲେ ଆପଣ ଯାଉଛନ୍ ତାର୍ ଏଗେନଷ୍ଟ ଥି ଫ୍ରିଜର ଲଗେଇକେ ଯେ ଭାବୁନ୍। ଆଉ ଯଦି ଫ୍ରିଜର ଲଗେଇଦେଲେ ସେନର୍ ଲୋକ୍ ପାଏନ୍ ପିଇକିରି ଆପଣକେ ଭୋଟ ଦେଇଦେବେ ଯଦି ଭାବୁଛନ୍, ହେଲେ ଭାବୁନ୍। ସେ ଅଞ୍ଚଳ ଥି, ଯେନ୍ ଅଞ୍ଚଳ ଥି ଇନେ ଯେନ୍ ଲୋକ୍ ମାନେ ମଦ ମାଫିଆର ପ୍ରାଦୁର୍ଭାବ ଥି, ଯେନର୍ ପରିବାର ମଦ ପିଇ ପିଇ ଭାସି ଯାଉଛନ୍, ଯେନର୍ ମାନେ ଜୁଆନ ଜୁଆନ ପିଲା ମଦ ପିଇକିରି ମରି ଯାଉଛନ୍, ସେ ମଦ ମାଫିଆନୁ ପଇସା ନେଇକିରି ସେ ଆପଣଙ୍କର ପ୍ରାର୍ଥୀମାନେ ନିର୍ବାଚନ ଲଢୁଛନ୍। ଯେନ୍ ଗାଡ଼ି ତଲେ ମରି ଯାଉଛନ୍ ସୋଜ୍ ଲୋକ୍ ଗରା, ସେ ଟ୍ରାନ୍ସପୋର୍ଟର ଆପଣଙ୍କର ନେ ଯାଇକିରି ଫ୍ରିଜର ଲଗଉଛନ୍, ଭାବୁନ୍। ଆଉ ସେମାନେ ଆପଣକେ କହୁଛନ୍ ଯେ ଆମର୍ ସପକ୍ଷରେ ଭୋଟ ଦିଅ, ଆମର୍ ପ୍ରାର୍ଥୀକେ ଭୋଟ ଦଅନ୍। ଆପଣ ଖୁଲାଖୁଲି ଭାବରେ ଜାନି ପକଉଛନ୍ ଯେ କେନ୍ ପ୍ରାର୍ଥୀର ପଛଆଡ଼େ କେନ୍ ପୁଞ୍ଜିପତି ଅଛେ ୟା କେନ୍ ଆପଣଙ୍କର ମଦ ମାଫିଆ ଅଛେ। ଆପଣ ଯଦି ଦର୍ଶକ ବନ୍ଧୁ ଯଦି ଏଖେନ୍ ଚିନ୍ତା ନି କରବେ, ଯଦି ପରିବର୍ତ୍ତନର ସୁନାମି ସାଙ୍ଗେ ସାମିଲ ନି ହେବେ, ପରିବର୍ତ୍ତନ ତ ନିଶ୍ଚିତ ଭାବରେ ଆସବା, ନିଶ୍ଚିତ ଭାବରେ। ଆପଣ ଯେତେ ଅଟକଉନ୍, ମାନେ ସତ୍ କଥାକେ ଯେତେ ଅଟକଉନ୍, ପରିବର୍ତ୍ତନ ଆଏବା, ଲୋକମାନେ ସତ୍ ଜାନବେ ହିଁ ଜାନବେ ନିଶ୍ଚିତ ଭାବରେ, ଆଏଜ୍ ନି ହେଲେ କାଏଲ୍। ଆପଣମାନେ କହିଦଉନ୍ ନିଜର ଛାତି ଥି ହାତ ରଖିକିରି ଯେ ଦେବେନ୍ଦ୍ର କୁମାର ଭିତରିଆ ସବୁବେଲେ ଆସିକିରି ମିଛ୍ କଥା କହେସି, ଲୋକମାନକେ ଠକସି କହିକିରି। ଆପଣ କେଭେ ବି କହି ନି ପାରନ୍। ଆପଣଙ୍କର ଆତ୍ମା ଜାନୁଛେ, ଆପଣ ଯେନ୍ ପାର୍ଟି ଥି ଥାଉନ୍, କଂଗ୍ରେସ ଥି ଥାଉନ୍, BJP ଥି ଥାଉନ୍, BJDରେ ଥାଉନ୍, ଆପଣ ଜାଣିଛନ୍ ଯେ ଦେବେନ୍ଦ୍ର କୁମାର ଭିତରିଆ ସତ୍ କଥା କହୁଛେ, ଆଉ ଆମର ସୁନ୍ଦରଗଡ଼ର ପିଲାମାନଙ୍କର ହକ୍ କଥା କହୁଛେ, ସୁନ୍ଦରଗଡ଼ ମାଏଟ୍ର ହକ୍ କଥା କହୁଛେ। ଇମାନେ କାହିଁ ଥିଲେ ଯେତେବେଲେ କୋରୋନା ଯୋଦ୍ଧାମାନକେ ଚାକିରିନୁ ବହିଷ୍କାର କରି ଦିଆଗଲା? ଆପଣଙ୍କର ନେତାମାନେ କାହିଁ ଗଲେ? ଯେନ୍ ବିଭିନ୍ନ ଦଲର ନେତାମାନେ ଥିଲେ, କେହି କେଭେ ମୁହୁଁ ଖୋଲିଲେ କାଏଁ? ମୁଇଁ ତ ଆମ୍ବୁଲାନ୍ସ କର୍ମଚାରୀର ସମସ୍ୟାନୁ ବି ନେଇକରି ଉପସ୍ଥାପନ କରିଛେଁ ଆପଣଙ୍କର ସାମ୍ନାଥି, ମେଡିକାଲ କର୍ମଚାରୀର ସମସ୍ୟା ବି ଉପସ୍ଥାପନ କରିଛେଁ। ଯାହା ବି ସମସ୍ୟା ହେଇଛେ, ଆପଣଙ୍କର ଦୁର୍ନୀତି ବି ହେଇଛେ, ମୁଇଁ ଆପଣଙ୍କର ସାମ୍ନାଥି ଉପସ୍ଥାପନ କରିଛେଁ। କିନ୍ତୁ ଇମାନେ କେନ୍ତା ହାତ ମିଲେଇକରି ସାଲିସ କରିଛନ୍, କାଲ୍ ଯେନ୍ତା ମୁଇଁ କହେଲି, କଂଗ୍ରେସ, ବିଜେପି, ବିଜେଡି ସମସ୍ତେ ମିଶିକିରି ଅଛନ୍। ଆଉ ଇମାନେ ଖାଲି ଅଟକଉଛନ୍ କାହାକେ? ସତ୍ କଥାକେ ଅଟକଉଛନ୍, ମାନେ ଦେବେନ୍ଦ୍ର କୁମାର ଭିତ୍ରିଆକେ ଅଟକଉଛନ୍। କିନ୍ତୁ ସେ ସବୁ ଖଳ ପ୍ରକୃତିର ପୁଞ୍ଜିପତି ମାନକେ ମୁଇଁ କହିକେ ଚାହୁଁଛେଁ, ସେ ମଦ ମାଫିଆ ମାନକେ କହିକେ ଯେ ଚାହୁଁଛେଁ ଯେ ଯେନ୍ ମାନେ ଅଟକେକା ଯେ ମତେ ସାହସ କରୁଛନ୍, ନିଶ୍ଚିତ ଭାବରେ ଯେନ୍ ମାନେ ଅପପ୍ରଚାର କରୁଛନ୍ ଯେ ଦେବେନ୍ଦ୍ର ଭିତ୍ରିଆ ଜିତିଗଲେ ଟ୍ରକ୍ ବନ୍ଦ ହେଇଯିବା, ଏସବୁ ମିଥ୍ୟା ପ୍ରଚାର। ସେମାନେ ସାବଧାନ ହେଇଯାଉନ୍, କାଏଁ କି ପରିବର୍ତ୍ତନର ଲହର ଆସୁଛେ। ଆପଣ ଯଦି ସୁନ୍ଦରଗଡ଼ ଲାଗି କିଛି ନି କରିକା ଯେ ଚାହୁଁଛନ୍, ଖାଲି ଶୋଷଣ କରିକା ଚାହୁଁଛନ୍, ହେଲେ ନିଶ୍ଚିତ ଭାବରେ ଦେବେନ୍ଦ୍ର କୁମାର ଭିତ୍ରିଆ ସେଥିର୍ଲାଗି ପ୍ରତିବନ୍ଧକ ସୃଷ୍ଟି କରବା। ମୁଇଁ ତ ଇନେ ଜନମ ନେଇଛେଁ, ଇନର୍ ମାଏଟ୍ର, ଇନ ମା ମାଏଟ୍ର ଋଣ ସୁଝବି ହିଁ ସୁଝବି, ପଛେ ମୋର୍ ଜୀବନ ଚାଲି ଯାଉ। ମୁଇଁ ଇନେ ପଏସା କମେଇକା ଯେ ନି ଆସି ଦର୍ଶକ ବନ୍ଧୁ। କିଏ କିଏ କୋଇଲା ଚୁରି କରିକିରି ପଏସା କମଉଛନ୍, କିଏ କିଏ ମଦ ବିକିକିରି ପଏସା କମଉଛନ୍। ମାନେ ନିକଟ ଅତୀତ୍ ଥି ରେଡ୍ ହେଇଥିଲା, ଆପଣମାନେ ଜାନି ପାରୁଛନ୍। ଆଉ ସେମାନଙ୍କର ପଏସା ଥି, ଯେନ୍ ପୁଞ୍ଜିପତି ମାନଙ୍କର ପଏସା ଥି ଆପଣଙ୍କର ବିଧାୟକ ମାନେ, ଆପଣଙ୍କର ଯେନ୍ ପ୍ରାର୍ଥୀ ହେଇଛନ୍, ବିଧାୟକ ପ୍ରାର୍ଥୀ ବିଭିନ୍ନ ଦଲ୍ ନୁ, ସେମାନେ ନିର୍ବାଚନ ଲଢୁଛନ୍। ଭାବୁନ୍, ଆମର ସୁନ୍ଦରଗଡ଼ର ଲୋକକେ ସେମାନେ କେତେ ମୁରୁଖ ଭାବୁଛନ୍। ଭାବୁନ୍, ଆଜ୍ ଦେଖୁନ୍, ପୌରପାଳିକା କାଣା, ସୁନ୍ଦରଗଡ଼ ପୌରପାଳିକାର ବିଭିନ୍ନ ୱାର୍ଡ ଭାବୁନ୍, ସୁନ୍ଦରଗଡ଼ ବିଭିନ୍ନ ପଞ୍ଚାୟତ ଭାବୁନ୍, ଆମର ଜିଲ୍ଲାର ଖାଲି ମାଂସ ଭୁଜି ଭାତ ହଉଛେ ଦର୍ଶକ ବନ୍ଧୁ, ମଦ ଭାସି ଯାଉଛେ। କୋଟି କୋଟି ଟଙ୍କା ଆସୁଛେ ବାହାରୁ, କିନ୍ତୁ ନିର୍ବାଚନ ଆୟୋଗ ସେଟାକେ ଧରି ନି ପାରବାର୍। ଜଣେ ମତେ ଫୋନ୍ କଲା, ଆଜ୍ଞା, ଫର୍ଚୁନର ଥି ଏନ୍ତା ଏନ୍ତା ପଏସା ଆଇଛେ ଲେଖେ ଲାଗୁଛେ। ମୁଇଁ କହେଲି, ସେ ଯେତ୍କି ବି ମାନେ କଳା ଟଙ୍କା ଆସୁ ସୁନ୍ଦରଗଡ଼ର ନିର୍ବାଚନରେ ଖର୍ଚ୍ଚା ହେଇକେ ଯେ, ଯେତ୍କି ବି ମାଫିଆ ସାରା ଦୁନିଆର ପଲେଇ ଆସୁନ୍, କିନ୍ତୁ ମୁଇଁ ସତ୍ କଥା କହେବି, ସୁନ୍ଦରଗଡ଼ର ହକ୍ର କଥା କହେବି, ପଛେ ହିଁ ମୋର୍ ଜୀବନ ଚାଲି ଯାଉ। ନିଶ୍ଚିତ ଭାବରେ ମୁଇଁ ଆପଣଙ୍କର, ମାନେ ମୁଇଁ ଇନର୍ ଜନମ ଆଏ, ମୁଇଁ ଆପଣଙ୍କର ହକ୍ ଲାଗି ଲଢ଼ବି, ମୁଇଁ ମୋର୍ ନିଜର୍ ହକ୍ ଲାଗି ଲଢ଼ବି, ମୋର୍ ମା ମାଏଟ୍ର ହକ୍ ଲାଗି ଲଢ଼ବି। ମତେ ବାଧସି ଦର୍ଶକ ବନ୍ଧୁ, ଯେତେବେଲେ ଆମର୍ ଇନର୍ ଛୁଆ ଚାକିରି ନି ପାଆନ୍, ଆମର୍ ଇନର୍ ଯୁବକ ଚାକିରି ନି ପାଆନ୍। ଭାବୁନ୍, ଚିନ୍ତା କରୁନ୍, ଆପଣ ଯେ RTI ମାଗି ପକାବେ, DMF fund ଥି ଯେନ୍ ଚାକିରି ସବୁ ଅଛେ, ସେଥି କେତେ ପରସେଣ୍ଟ ଲୋକ୍ ଆମର୍ ସୁନ୍ଦରଗଡ଼ ଜିଲ୍ଲାର ଅଛନ୍, କେତେ ପରସେଣ୍ଟ ଲୋକ୍ ବାହାରର ଅଛନ୍। ଆପଣ ଜାନି ପକାବେ, ଇମାନଙ୍କର ଯେନ୍ ବିଗତ 15 ବରଷ ହେଲାନ ଇମାନେ ଯେନ୍ ରାଜୁତି କରି ଆଇଛନ୍, ବିଧାୟକ ଥିଲେ, ଇମାନଙ୍କର ମନସା ଜାନି ପକାବେ। ବାହାରିଆ ଲୋକ୍ ଆମର୍ ସୁନ୍ଦରଗଡ଼େ ବେଶୀ ଚାକିରି କରୁଛନ୍, ଆମର୍ ଇନର୍ ପିଲା ଦାଦନ ଖଟିକେ ଯାଉଛନ୍, ଆଉ ତାଙ୍କର୍ ଶବ ରିଟର୍ନ ହଉଛେ। ଭାବୁନ୍ ଇକରାର୍ କାରନାମା। ସେମାନେ ଖାଲି ନିଜର୍ ପଏସା ବଢ଼ଉଛନ୍, ନିଜର୍ ସମ୍ପତ୍ତି ବଢ଼ଉଛନ୍। ଆପଣ ଚିନ୍ତା କରୁନ୍, କାଲି CBSE result ବାହାରିଛେ, ଆମର ଇନର୍ ବିଭିନ୍ନ ବିଦ୍ୟାଳୟ ମାନଙ୍କର ରିଜଲ୍ଟ କେତେ ବଢ଼ିଆ ହେଇଛେ। ଫିର୍ ଭି ଆଗାମୀ ଦିନ ଥି ସେମାନଙ୍କର ଭବିଷ୍ୟତ ଅନ୍ଧାର ଆଏ। କାଏଁଯେ କି ଉଚ୍ଚ ଶିକ୍ଷା ଏତେ ଭଲ୍ ନିନ। ଆପଣ ଯେନ୍ତା ମୁଇଁ କହେଲି, ଗଭର୍ନମେଣ୍ଟ କଲେଜ ଥି ଆପଣ ଚିନ୍ତା କରୁନ୍, 30 ବରଷ ହେଲାନ ରେଗୁଲାର ପ୍ରିନ୍ସିପାଲ ନିନ, ଲେକ୍ଚରର ସବୁ ମାନେ ଆପଣଙ୍କର ରେଗୁଲାର ଲେକ୍ଚରର ସଂଖ୍ୟା ବି କମ୍ ଆଏ। ଇ ପ୍ରକାର ଶାସନ ଚାଲିଛେ। ଆପଣ ଭାବୁନ୍, କେଭେ ଆପଣ ଚିନ୍ତା ନି କରି ଯେ ଶିକ୍ଷା ଲାଗି ଆମର ରାଜ୍ୟ ସରକାର କେତେ ବଜେଟ କରୁଛନ୍ କହି। ସେଟା ଜରୁରୀ ଜିନିଷ୍ ନୁହେଁ କାଏ? ଆମର ସ୍ୱାସ୍ଥ୍ୟ ଲାଗି କେତେ ବଜେଟ କରୁଛନ୍, ସେଟା ଜରୁରୀ ଜିନିଷ୍ ନୁହେଁ କାଏ? ଏଖେନ୍ ହେଇ ସବୁ ଜିନିଷ୍ ଆପଣକେ କେହି ନି କହନ୍ ଦର୍ଶକ ବନ୍ଧୁ, ମୁଇଁ ନ କହେବି ଆପଣକେ। ମୁଇଁ ଇଟା ନିର୍ବାଚନ ଲଢୁଛେ କହିକିରି ପ୍ରଚାର ମାଧ୍ୟମରେ କହେବି ୟା ସୋର୍ସ ଟାଇମ୍ ଥି ମୁଇଁ ଖବର ମାଧ୍ୟମରେ ଆପଣଙ୍କର ସାମ୍ନା ଥି ନେଇକିରି ଆଇବି। ଆପଣଙ୍କର ଯେନ୍ ବିଧାୟକ ମାନେ ଥିଲେ ୟା ଏଖେନ୍ ଯେନ୍ ମାନେ ପ୍ରାର୍ଥୀ ହେଇଛନ୍, ତାଙ୍କର ଦମ୍ ନିନ ତାଙ୍କର ଯେ ସେମାନେ ଆପଣକେ ସତ୍ କଥା କହେବେ। ଦେବେନ୍ଦ୍ର କୁମାର ଭିତ୍ରିଆ ସବୁବେଲେ ସତ୍ ସାଙ୍ଗେ ଠିଆ ହେଇଛେ, ଆପଣକେ ସତ୍ ଆନିକିରି ପରସି ଦେଇଛେ। ଆପଣ ଚିନ୍ତା କରୁନ୍, ଦେବେନ୍ଦ୍ର କୁମାର ଭିତ୍ରିଆ ସାଙ୍ଗେ ଠିଆ ହେବାର ଅଛେ, ଆଉ ମାଠିଆ ଚିହ୍ନରେ ଭୋଟ ଦେଇକିରି ଦେବେନ୍ଦ୍ର କୁମାର ଭିତ୍ରିଆକେ ଜୟଯୁକ୍ତ କରାବାର ଅଛେ, ୟା ଇ ବିଭିନ୍ନ ପାର୍ଟିର, ଇ ବିଭିନ୍ନ ଦଲର ଲୋକମାନକେ ଭୋଟ ଦେଇଦେବେ, ଯେନ୍ ମାନେ ପୁଞ୍ଜିପତି ଆତ୍, ସେମାନକେ ଆପଣ ଭୋଟ ଦେବେ କାଁ? ଚିନ୍ତା କରୁନ୍, ହେଲେ ସବୁଦିନ ଆପଣକେ ଇ ଫ୍ରିଜର ନାଁ ଥି ଠଗୁଥିବେ, ତ କେନେ ଆଉ ଗୁଟେ କାଏଁ ନାଁ ଥି ଠକୁଥିବେ। ଆରେ ଭାଇ, ତମକେ ସୁନ୍ଦରଗଡ଼ର ଲୋକମାନକେ ଠକୁଛ ଯେ, ବିଭିନ୍ନ ଦଲକେ ମୁଇଁ ଇଟା କହୁଛେଁ, ବିଭିନ୍ନ ଦଲ ମାନେ ଆପଣଙ୍କର ନେତା ମାନେ ଆସିକିରି ସୁନ୍ଦରଗଡ଼ର ଲୋକମାନକେ, ଇନର୍ ସାଧାରଣ ଲୋକମାନକେ, ଆମର ଇନ ନିରୀହ ଲୋକମାନକେ ଠକୁଛ ଯେ, ଭଗବାନକେ ତମକେ ଡର ନି ନ କାଏଁ? ଆମର ଇନ ଶୋଷଣ କରୁଛ, ଇନ କୋଟି କୋଟି ଟଙ୍କା ରାଜସ୍ୱ ନେଇକିରି ଯାଉଛ, ହେଁ, ଉଭୟ କେନ୍ଦ୍ର ସରକାର ଆଉ ରାଜ୍ୟ ସରକାର, ଆଉ ଇନର୍ ଲୋକମାନକେ ଆପଣମାନେ ଶୋଷଣ କରୁଛନ୍। ଆମର ଇଟା ମା ସମଲେଇର ମାଏଟ୍ ଆଏ, ଆମର ଇଟା ମା ଶିଖରବାସିନୀର ମାଏଟ୍ ଆଏ, ଆଉ ଇତାର ଭୁକ୍ତଭୋଗୀ ଆପଣକେ ହେଇ ପଡ଼ବା। ସେଟା କଂଗ୍ରେସ ଥାଉ, ବିଜେପି ଥାଉ, ବିଜେଡି ଥାଉ, ୟା ଯେନ୍ ମାଫିଆ ମାନେ, ୟା ଯେନ୍ ପୁଞ୍ଜିପତି ମାନେ ସେମାନଙ୍କର ଲାଗି ପଏସା ଲଗଉଛନ୍, ଯେନ୍ ଆପଣ ଯେନ୍ ଇ ଅତ୍ୟାଚାରୀ ମାନକେ ଜିତାବାର୍ ଲାଗି ଚେଷ୍ଟା କରୁଛନ୍, ନିଶ୍ଚିତ ଭାବରେ ତାର୍ ପରିଣାମ ଆପଣକେ ଭୁଗି ପଡ଼ବା। ମା ସମଲେଇର ମାଏଟ୍ ଆଏ। ଏଖେନ୍ ବି ସମୟ ଅଛେ। ଆପଣ ଯଦି ଏଖେନ୍ ବି ସମୟ ଯଦି ନି ଚାହେଁଥିବେ, ନିଶ୍ଚିତ ଭାବରେ ଆଗାମୀ ଦିନ ଥି ଆପଣ ଭାସି ଯିବେ, ଏଇ ଯେନ୍ ପରିବର୍ତ୍ତନର ସୁନାମି ଆସୁଛେ। ଇନେ ଅନେକ ନେତା ବନିଛନ୍ ସୁନ୍ଦରଗଡ଼େ, କିନ୍ତୁ ଆଏଜ୍ କାହାର ନାଁ ଅଛେ କାଁ? ସେମାନେ ଖାଲି ଠକିଛନ୍, ଶୋଷଣ କରିଛନ୍। ଚିନ୍ତା କରୁନ୍, ଇ ଯେନ୍ ଶୋଷଣର ସାଙ୍ଗେ ସାମିଲ ହେବେ, ଇ ଯେନ୍ ପୁଞ୍ଜିପତି ମାନେ ଯେନ୍ମାନେ ଠକୁଛନ୍, ସୁନ୍ଦରଗଡ଼କେ ଶୋଷଣ କରୁଛନ୍, ଇ ଯେନ୍ ବିଭିନ୍ନ ଦଲ୍, ରାଜନୈତିକ ଦଲ୍ ମାନେ ଆମର୍ ସୁନ୍ଦରଗଡ଼କେ ଶୋଷଣ କରୁଛନ୍, ଲୋକକେ ବେରୋଜଗାର କରୁଛନ୍, ଆମର୍ ଇନର୍ ଲୋକମାନଙ୍କର ଜୀବନ ନଉଛନ୍, ଠିକ୍ ଭାବରେ ବିସ୍ଥାପନ ନୀତି ନି ବନାବାର୍, ଠିକ୍ ଭାବରେ ମାନେ ଇନର୍ ଲୋକକେ ରୋଜଗାର ମିଲବାର୍ ତାର୍ ବ୍ୟବସ୍ଥା ନି କରବାର୍। ଆଉ ଆପଣ କାଣା କରୁଛନ୍? ଆପଣ ସମ୍ଭଲି ଯାଉନ୍, ପରିବର୍ତ୍ତନର ସମୟ ଆସିଗଲା, ସୁନାମି ଆସୁଛେ। ସାବଧାନ ହେଇଯାଉନ୍। ମା ସମଲେଇର, ମା ଶିଖରବାସିନୀର ଛୁଆମାନକେ, ଆମେ ଯେନ୍ ଅଛୁଁ ସୁନ୍ଦରଗଡ଼ବାସୀମାନକେ ଆପଣ ଯେନ୍ ଠକୁଛନ୍, ଆଗାମୀ ଦିନ ଥି ତାର୍ ପରିଣାମ ଆପଣକେ ଭୋଗି ପଡ଼ବା। ନିଶ୍ଚିତ ଭାବରେ ଭଗବାନ ଦେଖୁଛନ୍, କେତେ ଦିନ ଅନ୍ୟାୟ ଆପଣମାନେ କରୁଛନ୍ କରୁନ୍। ସମୟ ପଲେଇ ଆଇଛେ, ପରିବର୍ତ୍ତନ ନିଶ୍ଚିତ ଭାବରେ ଆସବା। ମୋର୍ ଯେନ୍ ସମର୍ଥକ ଅଛନ୍ ସୁନ୍ଦରଗଡ଼ବାସୀମାନକେ, ସୁନ୍ଦରଗଡ଼ିଆମାନକେ କହୁଛେଁ, ପରିବର୍ତ୍ତନର ସମୟ ପଲେଇ ଆଇଛେ, ଆପଣମାନେ ପରିବର୍ତ୍ତନରେ ସାମିଲ ହଉନ୍। ଦେବେନ୍ଦ୍ର କୁମାର ଭିତ୍ରିଆକେ, ମାନେ ମତେ, ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଲାଗି ମାଠିଆ ଚିହ୍ନରେ ବିପୁଳ ମାତ୍ରାରେ ଭୋଟ ଦେଇକରି ଜୟଯୁକ୍ତ କରୁନ୍। ଆମେ ଇ ଖଳ ପୁଞ୍ଜିପତିମାନକେ, ଇ ଯେନ୍ ମିଛୁଆ ରାଜନୈତିକ ଦଲମାନକେ ଉଚିତ ଜବାବ ଦେମା। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଆମର୍ ସୁନ୍ଦରଗଡ଼ର ବିକାଶ ଲାଗି ଆମେ କାମ କର୍ମା। ଆପଣକେ ଗୁଟେ କାମ କରି ପଡ଼ବା, ମାଠିଆ ଚିହ୍ନରେ ବିପୁଳ ମାତ୍ରାରେ ଭୋଟ ଦେଇକରି ମତେ ଜୟଯୁକ୍ତ କରି ପଡ଼ବା। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଫେର୍ କଥା ହେମା। ଯଦି ଆପଣଙ୍କ ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ବହୁତ ମାତ୍ରାରେ ତାକେ ୟୁଟ୍ୟୁବରେ ସେୟାର କରୁନ୍, ଫେସବୁକରେ ସେୟାର କରୁନ୍, ୟୁଟ୍ୟୁବ ଆଉ ଫେସବୁକ ଭିଡ଼ିଓକେ ହ୍ୱାଟ୍ସଅପ୍ ମାଧ୍ୟମରେ ସେୟାର କରୁନ୍। ନିର୍ବାଚନ ଲଢ଼ିକେ ଯାଏ ପଇସା ଦରକାର, ଦିନେ 2 ଦିନ 4 ଦିନ ଅଛେ। ଆପଣ ଯଦି ଆର୍ଥିକ ସହାୟତା ଦେଇକେ ଚାହୁଁଛନ୍, ନିଶ୍ଚିତ ଭାବରେ ଆର୍ଥିକ ସହାୟତା ଦଉନ୍, ଯୋଗାଯୋଗ କରୁନ୍। ଆଉ ଫେର୍ କହେବି, ଆପଣ ଯେନ୍ ଦଲର ଥାଉନ୍, କଂଗ୍ରେସର ଥାଉନ୍, ବିଜେଡ଼ିର ଥାଉନ୍, ବିଜେପିର ଥାଉନ୍, ଆମେ ସମସ୍ତେ ଭାଇ ଭାଇ ଆଉ ସୁନ୍ଦରଗଡ଼ ମାଏଟ୍ର ଛୁଆ। ଆଉ ଆମେ ସୁନ୍ଦରଗଡ଼ର ବିକାଶ ଚାହୁଁଛୁଁ ହେଲେ ଆପଣ ନିଶ୍ଚିତ ଭାବରେ ମୋର୍ କଥା ବୁଝବେ। ମତେ ମାଠିଆ ଚିହ୍ନରେ ବହୁତ ମାତ୍ରାରେ ଭୋଟ ଦେଇକରି ଜୟଯୁକ୍ତ କରୁନ୍। ଆଉ ଯଦି ସମର୍ଥନ ଆଉ କେନ୍ସି ପ୍ରକାର ଦେଇକେ ଚାହୁଁଛନ୍, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ନିଜେ, ଆଉ ସବସ୍କ୍ରାଇବ୍ ଅନ୍ୟମାନଙ୍କରନୁ କରାଉନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।